କାଁ ଜାନିଛ? କାଁ ହେଲା ଯେ? ଯେନ୍ କୃଷ୍ଣଚନ୍ଦ୍ର ଭଗବାନକେ ଯୋଗୀ ମୁନି ମାନେ ସହସ୍ର ବର୍ଷ ତପସ୍ୟା କରିକି ପାଇ ନି ପାରବା। ହଇ। ସେ ଭଗବାନ ଆଜି ଆମର ଘରେ ଆସିକିନା ବୁଆ, ତମକେ ତ ଅପୂର୍ବ ଲାଗି ଯାଉଥିବା। ଏ ବୋଉ ପୁରା ଫଟୋଟେ ଦେଖିଲେ ବି ଭଗବାନ ବୋଲୁଛି। ଫଟୋଟେ ଦେଖିଦେଲେ ବି ଏଇଟା ଭଗବାନ ବୋଲୁଛି। ଏ ବହୁ। କାଁ ହେଲା? ସତରେ ଭଗବାନ ଆସିଛନ୍। ଏ ନାନୀ, ହେନ୍ତା କରି କୃଷ୍ଣଚନ୍ଦ୍ର ବୋଇଲେ, ତମେ ଫଟୋଟେ ବି ଦେଖିକରି କେନ୍ତା ବିଶ୍ୱାସ କରି ନେସଲ? ଏ ବହୁ, ଯେ ବିଷ ଖାଇଲେ ବି ମହରା ବର୍ଷ କାଁ? ହେନ୍ତା ନାଇଁ ସେ। ହଁ। ମୁଁ ଗୋଟେ କଥା ପଚରାମି, ଆର୍ ବାବୁ ଯଦି ସଠିକ ଭାବରେ କହିଦେବେ, ତାହେଲେ ବିଶ୍ୱାସ କରମା। ପ୍ରକୃତ କୃଷ୍ଣଚନ୍ଦ୍ର ଆସିଛନ୍ ବୋଲମା ଲୋ। ଆମର ଭଞ୍ଜା। ନାଇଁ କେଁ? ହଏ। ଆଗୋ ବାବୁ। ହଁ। ଯେ ମୋର ବହୁ କଥାଟେ ପଚରାମି ବୋଲୁଛନ୍ ଗୋ ବାବୁ। ହଁ। ଯେ କହିପାରବ ତ? ତୁମେ ଯାହା ପଚରାଲେ ମୁଇଁ କହିଦେମି କି? ମା ଯାହା ପଚରାଲେ କହିବ। ହଁ, ହଁ। ପିଲା ପାଠ ପଢିଛେ। ଯେ ପହେଲା ଗୁଟେ କହ ତ। ହାଁ? ପହେଲା ଗୁଟେ କହ। ହଁ, ତୁମେ ପଚର ତ। ଏ ବହୁ। କାଇଁ ହେଲା ଇ? ମା ଗୁଟେ କାଣା ହେଲା, ପିଲା ଅଚିନ୍ତା ଛାଡ଼ ବୋଲିଛେ, ମେଛା ବାଲା ଗଲା ପଛା ରଖିଲେ କାଣା ପଲେଇ ଯାଇଛେ। କେନ୍ତା କାଇଁ? ହଏ ଗୋ ବାବୁ ନନ୍ଦର ବଳା। ଇନେ କଥାଟେ କହେବ ଖୁଲା ଖୁଲା ଗୋ। ହଏ ଗୋ ବାବୁ ନନ୍ଦର ବଳା। ଆଗୋ ମାମୁଁ, ସାନ୍‌ଟାକେ ଟିକେ ଆବରି ଦେଖ। ହେନ୍ତା କାଏଁ? କଥାଟେ କହେବ ଖୁଲା ଖୁଲା ଗୋ, ହଏ ଗୋ ବାବୁ ନନ୍ଦର ବଳା। କଥାଟେ କହେବ ଖୁଲା ଖୁଲା ଗୋ, ହଏ ଗୋ ବାବୁ ନନ୍ଦର ବଳା। ସନ୍ଦେହ ଗଲେ ମୁଇଁ ବିଶ୍ୱାସ କରିବି ଗୋ, ବିଶ୍ୱାସ କରିବି। ସନ୍ଦେହ ଗଲେ ମୁଇଁ ବିଶ୍ୱାସ କରିବି ଗୋ, ବିଶ୍ୱାସ କରିବି। କହେବ ଏବେ ଯାହା ପଚାରିବି ଗୋ, କହେବ ଏବେ ଯାହା ପଚାରିବି ଗୋ, ନନ୍ଦର ବଳା। କଥାଟେ କହେବ ଖୁଲା ଖୁଲା ଗୋ, ନନ୍ଦର ବଳା। ଏ ନୁନି, ଆରେ ପ୍ରଥମ ବିବାହ ପରେ ସନ୍ତାନ ଜନ୍ମ, ଆରେ ବିଧିର ବିଧାନ ଏହା ଶୁଣ ମୋହନ। ପ୍ରଥମ ବିବାହ ପରେ ସନ୍ତାନ ଜନ୍ମ, ବିଧିର ବିଧାନ ଏହା ଶୁଣ ମୋହନ। ଏ ନୁନି, ବାବୁ ଗୁଟେ କାବା ହେଇଗଲେନ, କାଣା ପଚରାବେ ବୋଲିକିରି। ଏ ବହୁ। ନାଇଁ କେଁ? ପିଲାର ମୁହେଁ ଆଜକାଲ ତାଲା ପଡିଯିବା। ନାଇଁ କେଁ? ଇ କଥାଟା କହେବ ଖୁଲା ଖୁଲା ଗୋ ନନ୍ଦର ବଳା। କଥାଟା କହେବ ଖୁଲା ଖୁଲା ଗୋ ନନ୍ଦର ବଳା। ଏ ବନି, ସୃଷ୍ଟିରେ ନିୟମ ଅଛେ ଯେ ପ୍ରଥମେ ବାପା ମାଙ୍କର ବିବାହ, ତାପରେ ଯାଇକରି ସନ୍ତାନ ଜନ୍ମ ହେସି। କିନ୍ତୁ ଇତାର ବିପରୀତ କଥନ ଆଜି କଥାଟେ ବାବୁ ଘରକେ ପଚରାମା। କାଣା ପଚରାମା ଲେ? ନାଇଁ କାଏଁ? ଆର୍ ବିବାହ ଆଗରୁ କାହାର ଜନମ ହେଲା ଗୋ ବାବୁ ଜନମ ହେଲା? ଆର୍ ବାପା ମାର ବରାତି କେନ୍ ପିଲା ତ ଗଲା ଗୋ ବାବୁ, ପିଲା ତ ଗଲା। ବିବାହ ପୂର୍ବରୁ ସନ୍ତାନ ଜନ୍ମ ହେଲା ଗୋ ବାବୁ, ଜନ୍ମ ହେଲା। ବାପା ମାର ବରାତି କେନ୍ ପିଲା ତ ଗଲା ଗୋ ବାବୁ, ପିଲା ତ ଗଲା। କଥାଟା କହେବ କୁଲା କୁଲା ଗୋ ନନ୍ଦର ବୋଲା, କଥାଟା କହେବ କୁଲା କୁଲା ଗୋ ନନ୍ଦର ବୋଲା। ନାନୀଲୋ, ସୃଷ୍ଟିରେ ପିତା ମାତାଙ୍କର ବିବାହ ପରେ ସନ୍ତାନ ଜନ୍ମ ନେସି। ହଁ, ହଁ, ହଁ ରେ ମା। କିନ୍ତୁ ଇ ସୃଷ୍ଟିରେ ବାପା ମାଙ୍କର ବରାତି କେନ୍ ପିଲା ଯାଇଥିଲା? ପିଲା ଯାଇଥିଲା। କେନ୍ ସନ୍ତାନ ବାପା ମାଙ୍କର ବରାତି ଯାଇଥିଲା? କେ ଯିବା ରେ ମା, ମୁଇଁ ତ ଗୁପା ହେଇଯାଉଛେଁ। ଆରୁ? ଆଗୋ ବାବୁ ନନ୍ଦର ବୋଲା, ଇ କଥା ଟିକେ କହ। ଆର୍ ସଖା ବୋଲିଦେଲେ ଓ କରିଦେସ କାଇଁ ଯେ? ନା ଗୋ, ନା ଗୋ, ହେଟା ଭଲ ଆଘ ଧରିକିରି ପଲେଇ ଆଇଥିବା। ଏ ବେଡ଼ା, ଆଜ୍ଞା ମାନେ ଯେତେଟା ଚିଠା ଦେଇ ପାରିଥିଲେ ବୋଲେ କହି ପାରିଥିଲେ। ଇଟା ତ ବିଷମ ହେଲା। ହଁ, ପିଲା ମୁଇଁ ଝାଡ଼ା। କେନ୍ ପିଲା ବାପା ମାର ବିହା ଭୋଜି ଖାଇଥିଲା ବା ବରାତି ଥିଲା? ବା ଗୋ, ହେଟା ଆଘ ଧରି ଆନିଥିବା ତାର ମା କେ। କାଣା? ଅସମ୍ଭବ, that is not possible. Impossible. କେନ୍ ପିଲା ମା ବାପାର ବରାତି ଯାଇଥିଲା? ଅସମ୍ଭବ କଥା। ବରାତି ଯାଇଥିଲା? ହଁ। କେନ୍ ପିଲା ମା ବାପାର ବରାତି ଯାଇଥିଲା? ହଏ। ର ଟିକେ ଆସେ। God bless you. ସେ ବେଡ଼ା, କେନ୍ ପିଲା ମା ବାପାର ବରାତି ଯାଇଥିଲା? ହେଟା ବି ଉହ୍ଲେଇ ଦିଅ ଆର୍ ପଲ। ଯେ ଶୁନ ତ। ଲୋକ ଜାନବେ। ହଁ, ଉତରା, ଉତରା। ଆଜ୍ଞା ମାନେ ଜାନବେ। ସରଲା? ସରଲା? ଯେ ଆ ତ ଆ। ଆ। କେତେ ସୁନ୍ଦର ଭାବରେ କହିଲେ ଦେଖ ତ। କଥାଟେ ପଚରାମୁ କହେବ କାଁ ବେଲେ, ହଁ, ତମେ ଯାହା ପଚରାବ ଆମେ କହିଦେମୁ। ଶୁନ ତ। ଏଇ କଥା କହି ସାର। ହେଁ? ଏଇ କି ନି? କାଇଁ ହେଲା ଗୋ ବାବୁ? ଏଇ କଥା କହି ସାରଲେ ଦେବ। କାଣା? କାଁ ବୋଇଲ? ଏ ମା, ଦହି ମହି ଖିରସା ଯାହା ଅଛେ ଦେବ, ଖା। ହେଟା ନା ଧରି ନାଇଁ ପାରବାର। ହଏ ଗୋ, ବାସି ଭାତ ଖାଇବ। ବାସି ଭାତ। ସଖା। ହେଟା ହେଲେ ବି ଚଲବା। ଇ କଥା କହିଦେଲେ ଦେବେ ନାଇଁ? ହଁ, ହଁ, ଦେବେ। ଦେମୁ ବୋଇଲେ? ହଁ। ବାସି ଭାତ ଦେବ? ଇ କଥା କହ। ଯେ ଗୁଟେ କଥା କହ। ଆରେ କୁକୁରା ଟକିଆ ପାତି ଆନୁ ଆସିଅଛେ ମୁଇଁ ଗୋ। ହଁ। ଗୁଟା କାକେର ଅଛେ, ଖାଇବୁ? ଆରେ ମାଉସୀ ମାଇ ଗୋ, ମନ ଜାନି କରି କୁନୁଆ କର ଗୋ ତୁଇ। ଲଜ୍ଜା ଟିକେ ଲାଗବାର କଥା। ଆପଣ ମାନେ ତ ଦେଖୁଛନ୍, ମୁଇଁ ପଚରଉଛେଁ କାଣା, ମତେ କୁନୁଆ କର ଆର୍ କହେମି। ଛି। ହେ ବୋ, ଭଞ୍ଜା ଯଦି ମାଇ ଘରକେ ଆଇଲେ ସକାଲ ପାଲେ ଚାହା ଟିକେ ପିଅ। ହଏ, ହଏ, ହଏ। ଲାଗି ଆଇଛ ଯେ ଦୁଃଖର ସୁଖର ହେମା ବୁଆ ବଲ। ନା କେନ୍ତା ଟା ଯେ ଆଗ ପଚରଉଛନ୍। ହଏ ତ। ସେଥିଲାଗି କହୁଛେଁ। ହଁ। ଆରେ କୁକୁରା ଟକିଆ ପାତି ଆନୁ ଆସିଅଛେ ଦାଇ ଗୋ, କୁକୁରା ଟକିଆ କୁନୁଆ କର ଗୋ ତୁଇ। ମୋର ରାଧା ମାଇ ମନ ଜାନି କରି କୁନୁଆ କର ଗୋ ତୁଇ। ମୋର ସପୁର ମୁହିଁ ମନ ଜାନି କରି କୁନୁଆ କର ଗୋ ମୁଇଁ। ମୋର ରାଧା ମାଇ ମନ ଜାନି କରି କୁନୁଆ କର ଗୋ ତୁଇ। କାଣା ହସୁଛ? ମ୍ୟୁଜିକ ସେଟ୍ ସବୁ ମିଶଲେ ବି ଆଜି କୁଣା ଖାଇବ। ସଖା, ଆର୍ ମାର୍ ବାପାର୍ ବରାତି, ଆର୍ ମା ବାପାର୍ ବିହା କିଏ ଖାଇଥିଲା, ତମର୍ ଆଗେ ଦେମି ମୁଇଁ ବତେଇ ଗୋ, ମନ ଜାନି କରି କୁନୁଆ କର ଗୋ ତୁଇ। ମୋର ରାଧା ମାଇ ମନ ଜାନି କରି କୁନୁଆ କର ଗୋ ତୁଇ। ମୋର ସବୁର ମୁହିଁ ମନ ଜାନି କରି କୁନୁଆ କର। ମା ବାପାର ବରାତି କିଏ ଯାଇଥିଲା? କିଏ ରେ ବୁଆ, କହ ଜଲଦି। ଆଗୋ ଶୁଣ ଗୋ ସଜନୀ, ବିଚିତ୍ର କଥାଟି ଗୋ, ଆଦି କଳ୍ପର ବିଧାନ। ଆଗୋ ଶୁଣ ଗୋ ସଜନୀ, ବିଚିତ୍ର କଥାଟି ଗୋ, ଆଦି କଳ୍ପର ବିଧାନ। ଆଗୋ ନିପାତ ସତ୍ୟ ଯୁଗର କଥା ଗୋ ସଜନୀ। ଆଗୋ ନିପାତ ସତ୍ୟ ଯୁଗର କଥା ଗୋ ସଜନୀ। ନିପାତ ସତ୍ୟ? କେତେଟା ସତ୍ୟ ଯୁଗିନେ ବତାମି, ବତାମି। ଆମେ ସତ୍ୟ ବୋଇଲେ ସତ୍ୟ ଜାନିଛୁ। ହଁ। କେତେଟା ସତ୍ୟ ଅଛେ ଯେ ନିପାତ ସତ୍ୟ ବୋଇଲେ? ଆଗୋ ମୋର ଧନ। କହ ଗୋ ବାବୁ। ନିପାତ ସତ୍ୟ ଯୁଗରେ କାଏଁ ଅବତାର ହେଇଥିଲି? କା ଅବତାର ରେ ବୁଆ? ସଖା, ତ ନିପାତ ସତ୍ୟ ଯୁଗରେ ଭଗବାନ ବରାହ ଅବତାର ହେଇଥିଲେ। ବରାହ ଅବତାର ହେଇଥିଲେ। ହିରଣ୍ୟ ସତ୍ୟ ଯୁଗରେ ଭଗବାନ ନରସିଂହ ରୂପ ହେଇଥିଲେ। ହଁ, ହଁ, ହଁ। ତ ଆଦି କଳ୍ପରେ ଅକ୍ଷୟ ସତ୍ୟ ଯୁଗରେ ଭଗବାନ ମତ୍ସ୍ୟ ଅବତାର ହେଇଥିଲେ। ଜାନଲ। ହେଲା, ଗୁଟେ ଗୁଟେ ସତ୍ୟ ଯୁଗରେ ଗୁଟେ ଗୁଟେ ଅବତାର ହେଇଥିଲେ। ଆର୍ ତ୍ରେତୟା ଯୁଗରେ ରାମ, ପରଶୁରାମ ଆର୍ ବାମନ ଅବତାର ହେଇଥିଲେ। ଦ୍ୱାପର ଯୁଗରେ କୃଷ୍ଣ ବଳରାମ ଅବତାର। ଇ କଲି ଯୁଗେ ବୌଦ୍ଧ ଅବତାର କେତେବେଲେ ହେମି ସୁର୍ ନି ପ। କାଣା? କାଁ ବୋଇଲେ? କେତେବେଲେ ହେମି ଯେ ସୁର୍ ନାଇଁ ପ। ବୌଦ୍ଧ ଅବତାର। ଆଗୋ ନିପାତ ସତ୍ୟ ଯୁଗର କଥା ଗୋ ସଜନୀ, ଆରେ ଶୁଣ ତୁମ୍ଭେ ମନ ଦେଇ। ଆର୍ ସେ ନିପାତ ସତ୍ୟ ଯୁଗର କଥା କହିଦେବି, ଆର୍ ଶୁଣୁଥାଅ ମନ ଦେଇ ଗୋ ସଜନୀ, ଶୁଣୁଥାଅ ମନ ଦେଇ। ସଖା, ନିପାତ ସତ୍ୟ ଯୁଗରେ କିଏ ଜନ୍ମ ହେଇଥିଲେ? କିଏ? କହ, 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 ଜଲଦି କହ। ଆଗୋ ମୋର ଧନ। କହ ଗୋ ବାପୁ। ଇଟା ଆଦି କଳ୍ପରୁ କହେଲେ ସିନା ଜାନବ। ହଁ ଗୋ ବାବୁ। ଆଗୋ ମହିଷାସୁର ବଡ଼ ଉତ୍ପାତ ହୋଇ ରାଗ ଦୁର୍ଗା ଉଲଗ୍ନ ହୋଇ ମାରିଲେ। ହଇ। ଆଗୋ ଦୁର୍ଗାଙ୍କର ଉଲଗ୍ନ ଆର୍ ଦେବତା ଯେମାନେ ଆଗୋ ଆନନ୍ଦରେ ଦେଖୁଥିଲେ, ଅଧା ସ୍ୱର୍ଗେ ଆନନ୍ଦରେ ଦେଖୁଥିଲେ। ସଖା, ତ ମହିଷାସୁରକେ ଦୁର୍ଗା ଯେତେବେଳେ ଉଲଗ୍ନ ହେଇକରି ମାରଲେ, ତ ଦେବତା ମାନେ ଅଧା ସ୍ୱର୍ଗରେ ଦେଖୁଛନ୍। ହଇ ହଇ। ଦେଖିଦେଲେ ଦୁର୍ଗା, ମୁଇଁ ଉଲଗ୍ନ ହେଇକରି ଯେତେବେଳେ ମହିଷାସୁରକେ ମାରିଛେଁ, ଦେବତା ମାନେ ଦେଖିଦେଲେ, ମୋର ଇଜ୍ଜତ ମହତ ପଲେଇ ଗଲା। ଆରେ ଆଜି ଦେବତା ମାନକେ ବି ଆର୍ ନାଇଁ ରଖେଁ ବୋଇଲେ। ଆର୍ ଦୁର୍ଗା କେନ୍ତା କଲେ? କେନ୍ତା କଲେ? ଆଗୋ ଲହ ଲହ ଜିଭ୍ବା କରି ଦୁର୍ଗା ମାତା ଗୋ, ଆର୍ କାଳୀ ରୂପକେ ଧରିଲେ। କାଏ ରୂପ? ଆଗୋ କାଳୀ ରୂପେ ଦୁର୍ଗା ଆର୍ ଦେବ ଗଣକୁ ଯେ ଆଗୋ ପଛରେ ଗୁଡ଼ାଇ ଗଲେ ଗୋ ସଜନୀ, ଦେବତା ବୈକୁଣ୍ଠପୁର ଗଲେ। ସଖା, ତ ଦେବତା ମାନେ ବୈକୁଣ୍ଠକେ ବିଷ୍ଣୁଙ୍କର ପାଖକେ ଗଲେ। ହଁ, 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 ହଁ। ବିଷ୍ଣୁ କାଳୀ ରୂପକେ ଡରିକରି ମୁଇଁ ରକ୍ଷା କରି ନାଇଁ ପାରମି। ଏକବାର ଡରି ମଲେ। ବ୍ରହ୍ମାଙ୍କର ପାସକେ ଦେବତା ମାନେ ଗଲେ। ହଁ। ବ୍ରହ୍ମା ସାବିତ୍ରୀ ଡରି ପକାଲେ ଦୁର୍ଗାଙ୍କର କାଳୀ ରୂପକେ। ଯେ କାଳୀକେ ଦେବତା ମାନେ କେନକେ ଗଲେ? ଆଗୋ କୈଳାସପୁରକୁ ଦେବତା ଚଳିଲେ, ଶୁଣ ଗୋ ନାରୀ ରତନ। ଆଗୋ କୈଳାସପୁରକେ ଦେବତା ଚଳିଲେ, ଏ ଶୁଣ ମୋ ନାରୀ ରତନ। ଆଗୋ ବାପୁ। ତ ଦେବତା ମାନେ ତ ବୈକୁଣ୍ଠରେ ନାରାୟଣ ରଖି ନି ପାରଲେ, ବ୍ରହ୍ମା ବି ରଖି ନି ପାରଲେ। ହଁ, ହଁ। ତ ଏମାନେ କେନକେ ଯାଉଛନ୍? ଆଗୋ ଦେବତା ମାନେ ଯେ କୈଳାସକେ ଗଲେ ଗୋ, ଶୁଣ ମୋର ନାରୀ ରତନ। ହଁ, ହଁ। ଆରେ କୈଳାସ ଉପରେ ଆର୍ ପଞ୍ଚାନନ ଥିଲେ। ହଏ, ହଏ। କୈଳାସ ଉପରେ ପଞ୍ଚାନନ ଥିଲେ। ଆରେ ଗୁହାରି କରିଲେ ପୁଣ ଗୋ ସଜନୀ, ଗୁହାରି କରିଲେ ପୁଣ। ଆଗୋ, ସେ ଯେତେବେଲେ ଦେବତାମାନେ କୈଲାସକେ ଯାଇକରି ପ୍ରଭୁ ଶିବକେ ପ୍ରାର୍ଥନା କରୁଛନ୍, ପ୍ରଭୁ, ତୁମେ ଯଦି ରକ୍ଷା ନାଇଁ କରବ, ଦୁର୍ଗା ମାତା ଆଜି କାଳୀ ରୂପ ହେଇକରି ଆମକେ ଦଳି ଦେବେ। ତ ଇ ସମୟରେ ଶିବ କେନ୍ତା କଲେ? କେନ୍ତା କଲେ ରେ ବୁଆ? ଆଗୋ କାଳୀଙ୍କର ଆଗେ ଶିବ ଉଭା ହେଲେ, ଶୁଣ ଗୋ ନାରୀ ରତନ। ସେ ଦୁର୍ଗା ମାତା କାଳୀ ରୂପରେ ଦୌଡ଼ଉଛନ୍, ହେଲେ ଶିବ ଆଗେ ଯାଇକରି ଛିଡ଼ା ହେଇ ଦେଇଛନ୍। ଯେତେବେଲେ କାଳୀର ଆଗେ ଦୁର୍ଗା ଉଭା ହେଇ ଦେଇଛନ୍, ତ ଇ ସମୟରେ ଦୁର୍ଗା କେନ୍ତା କଲେ କାଳୀ ରୂପରେ? କେନ୍ତା କଲେ? ଆଗୋ ଲହ ଲହ ଜିଭ୍ରା କରି ସେହି କାଳୀ ଗୋ ଆର୍ ଶିବର ଛାତିରେ ଯେ ମାରିଦେଲେ। ଶିବର ଛାତିରେ କାଳୀ ରୂପରେ ମାରିଦେଲେ। ଆଗୋ କେନ୍ ଗୁଡ଼ ମାରିଥିଲେ? ଆଗୋ ବାମ ପାଦ ଗୁଡ଼ି ଆର୍ ମାରିଦେଲେ ଧନ ଗୋ, ଶିବ ସମ୍ଭାଲି ନେଇ ପାରି ଧନ। ଆରା ତଲେ ପଡ଼ି ଯାଇ ପ୍ରଭୁ ଶୂଳପତି। ଧନା କରିଲେ ପୁଣ ଗୋ କାଳିକା, ମତେ, ମତେ ଦିଅ, ଦିଅ ପଦେ ପିଣ୍ଡ ଦାନ। ତ ସଖା, ଯେତେବେଳେ କାଳୀ ରୂପରେ ଦୁର୍ଗା ଯେତେବେଳେ ଶିବଙ୍କର ଛାତିରେ ମାରିଦେଲେ, ହଁ ଗୋ ବାବୁ। ଶିବ ତଲେ ପଡ଼ିଗଲେ ଆର୍ ପ୍ରାର୍ଥନା କରୁଛନ୍ କାଳୀକି। ହଏ, ହଏ। ଗୋ ମା କାଳୀ, ଆର୍ ମତେ ତୁଇ ଯଦି ରକ୍ଷା ନାଇଁ କରବୁ, ଇ ଦୁନିଆଟା ଚଲବା କାଁ, ଇ ସଂସାର ଚଲବା କାଁ, ଦେବଗଣ ମାନେ ବାଞ୍ଚବେ କାଁ? ତୁଇ ମୋର୍ ପ୍ରାର୍ଥନାରେ ସନ୍ତୁଷ୍ଟ ହେଇଯା ମା, ଆର୍ ତୋର ଶାନ୍ତ ହେଇଯା, ତୋର କାଳୀ ରୂପକେ ଛାଡ଼ି ଦେ ଆର୍ ଦୁର୍ଗା ରୂପ ହବ। ହଁ, ହଁ। ତ କାଳୀ ସନ୍ତୁଷ୍ଟ ହେଲେ ଶିବକେ, ଆର୍ କାଁ ବର ମାଗବୁ ତୁଇ ମାଗ, ତତେ ବର ଦେମି। ହଏ, ହଏ। ହେଲେ ଶିବ କାଳୀକେ କାଁ ବୋଲୁଛନ୍? କାଁ ବୋଇଲେ? ଆଗୋ ଯଦି ମତେ ବରଟେ ଦେବ, ଆଜିର୍ ଦିନୁ ମୋର ମାଝି ହେବ ଗୋ କାଳୀ। ଛି, ଛି, ଛି। ବରଟେ ଦେବ। ଇ ବା, ଇ ବା, ଲାଜେ ହଉଛ, ତମକୁ ନାଇଁ କହେବା। ସଖା, କାଁ ବୋଇଲେ? ଶିବ କାଳୀକେ କହୁଛନ୍। କାଳୀକେ କହୁଛନ୍। ଓ, ଶିବ କାଳୀକେ କହୁଛନ୍। କାଳୀକେ କହୁଛନ୍। ଯଦି ଦୁର୍ଗା ମାତା ତୁମେ କାଳୀ ରୂପରେ ମୋର୍ ଛାତିରେ ମାରିଛ, ମତେ ଯଦି ବର ଦେଉଛ, ହଏ, ହଏ। ଆଜିର୍ ଦିନୁ ମୋର୍ ମାଇକିନା ହେବ। ହଏ ଯେ, ତମେ କାହିଁ ହେନ୍ତା ବୁଝୁଛ? ତମକୁ ମାଝି ନାଇଁ ବୋଲବାର, ତାହାକୁ କହୁଛନ୍। କାହିଁ ଲାଗି ଜାନିଛ? ଆଗୋ, ହଁ। କହେମି ପଛେ। ଆଗୋ, କହ, କହ ବାବୁ। ମତେ ବରଟେ ଦେବ, ଆଜିର୍ ଦିନୁ ମୋର ମାଝି ହେବ ଗୋ କାଳୀ, ବରଟେ ଦେବ। ଆଜିର୍ ଦିନୁ ମୋର ମାଝି ହେବ ଗୋ କାଳୀ, ବରଟେ ଦେବ। ପୁରୀ ଘୁଷା, ଲେଣ୍ଡ ଧାଗରି ଘୁଷା ପୁରା ସଁ। ସତେ। ଏରେ ଜାନେଲି କି ମାନେଲି ବାଣୀ ନନି। ଏ ବାଣୀ। ଚାଲି ଯାଇସି ଦମ ଦମ। ଏ ହେ, ଶଗଡ଼ ଗାଡ଼ିର କାନକିଲା। ସତେ। ଏରେ ଶଗଡ଼ ଗାଡ଼ିର କାନକିଲା। ରାଧା ଗୌରୀ ବୁହାରି ଟୁକେ। କାଁ ବୋଇଲ? ରାଧା ଗୌରୀ ବୁହାରି ଟୁକେ। ହଏ। ଆମର ଇ କୃଷ୍ଣ ବାବୁ ହେବେ ବର ପିଲା। ଆଗୋ ବାବୁ, ହେ ପିଲା ତ ଟିକେଟ ଅଛେ ଗୋ। ସଖା, ତ ଶିବ କହୁଛନ୍ କାଳୀକେ, ମତେ ଯଦି ବର ଦେବ, ଆଜି ଦିନୁ ମୋର ପତ୍ନୀ ହବେ। ତ କାଳୀ ସନ୍ତୁଷ୍ଟ ହେଇକରି କାଁ ବୋଇଲେ? କାଁ ବୋଇଲେ? ଯଦି ତୋର ପତ୍ନୀ ହେମି ଶିବ, ଇ ଜନ୍ମେ ହେଇ ନି ପାରେ। ତ ଆର ଜନ୍ମେ ହେବା ବୋଇଲେ। ଆଗୋ ମୋର ଧନ, ଆଗୋ ସେହି ଦୁର୍ଗା ମାତା ଦକ୍ଷ ପ୍ରଜାପତି ଘରେ ଗୋ ସତୀ କନ୍ୟା ଜନ୍ମ ହେଲେ। ଆଗୋ ସେହି ସତୀ କନ୍ୟାକୁ ଶିବ ପୁଣି ଧନ, ଆଗୋ ଆନନ୍ଦରେ ବିବାହ ହେଲେ ଗୋ ସଜନୀ, ଆନନ୍ଦରେ ବିବାହ ହେଲେ। ତ ସେଇ ଦୁର୍ଗା ମାତା ଯେତେବେଳେ ସତୀ କନ୍ୟା ରୂପରେ ଦକ୍ଷ ପ୍ରଜାପତି ଘରେ ଜନ୍ମ ହେଇଛନ୍, ହଏ ଗୋ ବାବୁ। ତ ଶିବ ତାହାକୁ ବିବାହ ହେଲେ। ଯେତେବେଳେ ଶିବ ବିବାହ ହେଇଛନ୍, କୈଳାସରେ ଶିବ ଆର୍ ସତୀ କନ୍ୟା ଦିନେ ଶୋଇଛନ୍। ଯେତେବେଳେ ଶୋଇଛନ୍, ହଏ, ଏ ସମୟରେ ବୈକୁଣ୍ଠରୁ ବିଷ୍ଣୁ ଭଗବାନ ବ୍ରାହ୍ମଣ ରୂପରେ ଆସିଛନ୍। କିଏ? ବିଷ୍ଣୁ। ବିଷ୍ଣୁ ଭଗବାନ ଆସିଲେ। ତ ସତୀ କନ୍ୟା ଆର୍ ଶିବ ଯେତେବେଳେ ଶୋଇଛନ୍, ହଏ ଗୋ ବାବୁ। ତ ବ୍ରାହ୍ମଣ ରୂପରେ ନାରାୟଣ କାଁ ବୋଲୁଛନ୍? କାଁ ବୋଇଲେ? ଏ ଆଗୋ ମାତା ସତୀ ଦେବୀ, ଏ ଆଗୋ ମାତା ସତୀ ଦେବୀ। ଝିଏ, ତୁମେ ହେବ ମୋର ମାତ। ଆରେ ଦୟା କରି ମତେ ଗର୍ଭେ ରଖ, ମୁଇଁ ହେବି ତୋର ପୁତ୍ର। ଆଗୋ ମାଇ। କାଏଁ ହେଲା ଗୋ ବାବୁ? ତ ଇ ସମୟରେ ବ୍ରାହ୍ମଣ ରୂପରେ ଭଗବାନ ବିଷ୍ଣୁ କ୍ଷୁଦ୍ର ବ୍ରାହ୍ମଣ ରୂପରେ ସ୍ୱପ୍ନରେ କହୁଛନ୍ ସତୀ କନ୍ୟାକେ। ହଏ, ହଏ। ଗୋ ମା, ତୋର କୋଳରେ ମତେ ସ୍ଥାନ ଦେ, ଆର୍ ମୁଇଁ ତୋର ପୁଅ ହେମି ଆର୍ ତୁଇ ମୋର୍ ମା ହେବୁ। ବିଷ୍ଣୁ। ଆଗୋ ମୋର୍ ଧନ। ହଁ ଗୋ ବାବୁ। ଆଗୋ ଶିବ, ଆଗୋ ଶିବ ସଙ୍ଗେ ସତୀଙ୍କର ହୋଇଲା ମିଳନ। ଆର ଅଟଳ ବ୍ରହ୍ମ ଶିବଙ୍କର ଆର ଖସି ଗଲା ଧନ। ଆଗୋ, ଶିବଙ୍କର ସଙ୍ଗେ ଯେତେବେଳେ ସତୀ କନ୍ୟାର ମିଳନ ହେଇଗଲା, ହଏ ଗୋ ବାବୁ। ଶିବଙ୍କର ଅଟଳ ବ୍ରହ୍ମ ଖସିଗଲା। ତ ନାରାୟଣ ତ କହିଛନ୍ ସତୀ କନ୍ୟାକେ ତୋର ଗର୍ଭରେ ମତେ ସ୍ଥାନ ଦେ ବୋଲିକରି। ଆଗୋ ଜ୍ୟୋତି ରୂପେ ନାରାୟଣ ସେ ବ୍ରହ୍ମରେ ମିଶିଲେ। ଆଗୋ ସେହି ଦିନୁ ଗଣେଶ ଗୋ ଦେଖ ପ୍ରଥମେ ଜନ୍ମିଲେ। ସଖା, ଆଗୋ ମୋର୍ ମାଇ। କାଏଁ ହେଲା ଗୋ ବାବୁ? ସର କରିଥ। ନାରାୟଣ ଯେତେବେଳେ ଜ୍ୟୋତି ରୂପରେ ବ୍ରହ୍ମ ଶିବଙ୍କର ବ୍ରହ୍ମରେ ମିଶିଗଲେ, ହଏ, ହଏ। କୁଆଁ କୁଆଁ ହେଇକରି ଗୁଟେ ପୁତ୍ରଟେ ଜନ୍ମ ହେଇଛେ। ହଏ। ସେ ପୁତ୍ରର ନାଁ କାଣା ଦେଲେ ଜାନିଛ କାଁ? କାଣା ଦେଲେ? ଆଗୋ ଗଣେଶ ବୋଲି ଗୋ ମାଇ ଦେଲେ ସେ ପୁତ୍ରର ନାମ। ଗଣେଶ ବୋଲି କରି ଦେଲେ ବୋଇଲେ ନି ହଏ। ହଏ, ହଏ। ନାରାୟଣ ଭଗବାନ ଗଣେଶ ରୂପରେ ଜନ୍ମ ହେଇଛନ୍। ଆଗୋ ତେଣୁ କରି ଅଗ୍ର ପୂଜ୍ୟ ଗୋ ହେଲେ ଭଗବାନ। ଆଗୋ ବାବୁ। ହଁ। ସତୀ ଏବଂ ଶିବଙ୍କର ଔରସରୁ ଜନ୍ମ ନେଇଛନ୍। ଔରସରୁ ଗଣେଶ। ଗଣେଶ ଜନ୍ମ ହେଇଛନ୍। କିନ୍ତୁ ସତୀ ମାତା ଇ ସମସ୍ତେ ତ ଦେଖି ଆଇଲେ, ଦେବତା ମାନେ ମୋର୍ ପୁଅକେ ଦେଖି ଆଇଲେ, ଶନିଶ୍ଚର ଦେଖି ନି ଆଇଲେ, ଶନିଶ୍ଚରକେ ଅଭିଶାପ ଦେମି ବୋଇଲେ। ତୁଇ ମୋର୍ ପୁଅକେ ଦେଖି ନି ଆଇଲୁ, ଯଦି ଦେଖି ନି ଆଇବୁ, ତୋତେ ଅଭିଶାପ ଦେମି, ଆଜି ଦିନୁ ଛୁଟା ହେବୁ ବୋଇଲେ। ହଇ। ତ ଶନିଶ୍ଚର ଗଣେଶକେ ଦେଖି ଯାଉଛନ୍, ଯେ କେନ୍ତା ବତରେ ଦେଖି ଯାଉଛନ୍? ଆଗୋ ଗଣେଶକେ ଦେଖିଦେଲେ ସେହି ଶନିଶ୍ଚର ଗୋ, ଶନିଶ୍ଚର। ଏ ଶନି ଦୃଷ୍ଟି ପଡ଼ି ମୁଣ୍ଡ, ଶନି ଦୃଷ୍ଟି ପଡ଼ି ମୁଣ୍ଡ ଛିଡ଼ିଗଲା ତାର ଗୋ, ଛିଡ଼ିଲା ତାର। ସଖା, ତ ଶନି ଦୃଷ୍ଟି ପଡ଼ିକରି ସର୍ବପ୍ରଥମରେ ଶନି ଦୃଷ୍ଟି ଗଣେଶକେ ପଡ଼ିଥିଲା। କାହାକେ? ଗଣେଶକେ। ସେ ମୁଣ୍ଡଟା ଛିଣ୍ଡିଗଲା। ଗଣେଶର ମୁଣ୍ଡ ଛିଣ୍ଡିଗଲା। ଗଣେଶର ମୁଣ୍ଡ ଛିଣ୍ଡିଗଲା ଯେ କାଣା ହେଲା? କାଁ ହେଲା? ଆଗୋ, କାଇଁ ହେଲା? ଗଣେଶର ମୁଣ୍ଡ ଯେତେବେଲେ ଛିଣ୍ଡିଗଲା, ହଏ, ହଏ। ଐରାବତ ହସ୍ତୀର ମୁଣ୍ଡକେ କାଟି ଆନଲେ ଆର୍ ତୁଡ଼ି ଦେଲେ। ହେନ୍ତା। ଇଟା ଏତ୍କିରେ ଥାଉ। ହଁ। ତାପରେ କାଣା ହେଇଛେ ଜାନିଛ କାଁ? କାଣା ହେଇଛେ? ଦକ୍ଷ ପ୍ରଜାପତି ଯଜ୍ଞ। ତ ଶିବ ଆର୍ ସତୀ କନ୍ୟାକେ ଯେ ନିମନ୍ତ୍ରଣ ନେଇ କରି ସତୀ କନ୍ୟା ଯାଇକରି ଯଜ୍ଞ କୁଣ୍ଡରେ ଝାସ ଦେଇଛନ୍। ହଏ, ହଏ। ଯେତେବେଳେ ଝାସ ଦେଇଛନ୍, ସେ ଶିବ ପାର୍ବତୀ, ପାର୍ବତୀ ବୋଲିକରି ପାର୍ବତୀଙ୍କର ମୁଣ୍ଡକେ ମାଳା କରିଛନ୍ ଆର୍ ଜପା ମାଲି କରି କରି ଘୁରି ଘୁରି ବୁଲୁଛନ୍। ହଏ, ହଏ। ସେ ସତୀ କନ୍ୟା କାହାର ଘରେ ଜନ୍ମ ହେଲେ? କାହାର ଘରେ ଜନ୍ମ ନେଲେ? ଆଗୋ ମୋର୍ ଧନ। କହ ଗୋ ବାପୁ। ଆଗୋ ସତୀ କନ୍ୟା ଯାଇ ସଜନୀ, ଆଗୋ ପାର୍ବତୀ ରୂପରେ ଜନ୍ମିଲେ ପୁଣି ଗୋ, ଜନ୍ମିଲେ ପୁଣି। ସଖା, ସତୀ କନ୍ୟା ଗଣେଶକେ ଜନ୍ମ କରିଛନ୍। ବାସ୍, ବାସ୍। ସେ ଯେତେବେଲେ ଯଜ୍ଞ କୁଣ୍ଡରେ ଝାସ ଦେଇଛନ୍, ହଁ, ତ ଘରେ ସେ ଜନ୍ମ ହେଇଛନ୍। ଯେ କାଁ ନାମ ହେ? କାଇଁ ନାଁ ରେ? ଆଗୋ ସତୀ କନ୍ୟା ଝାସ ତ ଦେଲେ। ଆଗୋ ହିମାଳୟ ଘରେ ଜନମ ହେଲେ ଗୋ, ସତୀ କନ୍ୟା ଝାସ ତ ଦେଲେ। ପାର୍ବତୀ ନାମରେ ଜନମ ହୋଇଲେ। ପାର୍ବତୀ ନାମରେ ଜନମ ହୋଇଲେ, ଜନମ ହୋଇଲେ। ସଖା, ଶିବକେ ପାଇବାର ଲାଗି ସେ ପାର୍ବତୀ କେନ୍ତା କଲେ? ଆଗୋ ବନରେ ଯାଇ ତପସ୍ୟା କରିଲେ ଗୋ, ହିମାଳୟ ଘରେ। ସେ ତ ପାର୍ବତୀ ହୋଇନ ଜନମ ହେଲେ ଗୋ ହିମାଳୟ। ଯେତେବେଲେ ହେ ହିମାଳୟ ଘରେ ଯେତେବେଲେ ଜନ୍ମ ହେଇଛନ୍, ହଏ, ହଏ। ପର୍ବତଙ୍କର ଝିଅ ଯେତେବେଲେ ପାର୍ବତୀ ହେଇକରି ଜନ୍ମ ହେଇଛନ୍, ହଏ ଗୋ ବାବୁ। ତ ଶିବକେ ପାଇବାର ଆଶାରେ ଏମାନେ ତପସ୍ୟା କରୁଛନ୍। ହଁ, ହଁ। ଯେତେବେଲେ ତପସ୍ୟା କରୁଛନ୍, ତ ଶିବ ଦିନେ ବ୍ରାହ୍ମଣ ରୂପରେ ଯାଇକରି ପରୀକ୍ଷା କରୁଛନ୍। ହଁ ଗୋ ବାବୁ। ଯେ ହେ ଗୋ ସତୀ, ତୁମେ କାହାର ଲାଗି ତପସ୍ୟା କରୁଛନ୍? ହଏ, ହଏ। ଯେ ପାର୍ବତୀ କହୁଛନ୍, ମୁଇଁ ଶିବଙ୍କର ପତ୍ନୀ ସତୀ ଦେବୀ, ଆର୍ ମୁଇଁ ମୋର୍ ପିତାର ଯଜ୍ଞ କୁଣ୍ଡରେ ଯେତେବେଲେ ଝାସ ଦେଇଛେଁ, ତେଣୁକରି ନୂତନ ଜନ୍ମ ମୁଇଁ ପର୍ବତଙ୍କର ଝିଅ ହେଇକରି ଜନ୍ମ ହେଇଛେଁ। ହଏ, ହଏ। ସେଥିର୍ଲାଗି ଶିବକେ ପାଇବାର ଆଶାରେ ମୁଇଁ ତପସ୍ୟା କରୁଛେଁ ବୋଇଲେ। ହଏ, ହଏ। ତ ସେ ବ୍ରାହ୍ମଣ ଶିବ ରୂପରେ ଆବିର୍ଭାବ ହେଲେ। ଆଚ୍ଛା। ତ ପାର୍ବତୀ କହୁଛନ୍, ପ୍ରଭୁ, ତୁମେ ତ ମୋର୍ ପତି ଆର୍ ବରାତି ଆସବ ଯ ବୋଇଲେ। ହଁ, ହଁ। ତ ଶିବ ନୂତନ ବରାତି ଯାଇଛନ୍ କି ନି ହିମାଳୟ ଘରେ? ହଏ ତ। ପର୍ବତୀଙ୍କର ଝିଅ ପାର୍ବତୀ ଯେତେବେଲେ ଜନ୍ମ ହେଇଛନ୍, ନୂତନ ବରାତି ଶିବ ଯାଇଛନ୍। ପୁନଶ୍ଚ। ଶିବର ସାଙ୍ଗେ କାଣା ହେଇଛେ? ହଁ, ହଁ। ଆଗୋ ଶିବର ସାଙ୍ଗେ ଗଣେଶ ଧନ ଗୋ। ବରାତି ଯାଇଥିଲେ ପୁନ। ସୁର କରିଥ। ଶିବ ପାର୍ବତୀକେ ବିହା ହେଇଯାଉଛନ୍ ଯେ, ହଁ ଯେ। ଗଣେଶ ବରାତି ଯାଉଛେ। ଆଗୋ ବାବୁ। ହଁ। ହଁ, ମୁଇଁ ହୁଏତ ଭୁଲି ଯିମି। ହଁ। ବାକି ଏତ୍କି ଲୋକ୍ ଯେନ୍ ଆଜ୍ଞା ମାନେ ଅଛନ୍, ଏମାନେ ବି ଭୁଲି ଯିବେ। କେହି ନି ଭୁଲ। ହଁ। କଥା କେନ୍ ଆଜ୍ଞା ଯଦି ନି ଜାନିଥିବେ, ତାକର ୟାଦ ଆସିଯିବା, ସୁର କରିଦେବେ ଆଘର କଥାକେ ଆର୍। ହଇ, ହଇ। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ଶିବର ସଙ୍ଗେ ଗଣେଶ ଧନ ଗୋ। ବରାତି ଯାଇଥିଲେ ପୁନ। ଏ ସତୀ କନ୍ୟା ପୁଣି ପାର୍ବତୀ ରୂପରେ। ଆର୍ କୈଳାସ ପତିକେ ଯେ ବିବାହ ହେଲେ ଗୋ, ପର୍ବତ ଘରେ ଜନ୍ମ ହେଲେ। ଏ ସତୀ ପାର୍ବତୀ ରୂପରେ ଜନମ ହେଲେ ଗୋ ଶିବ ଘରେ। ହେଲା। ହେଲା କା? ହେଲା ଯେ। ଗଣେଶ ବରାତ ଯାଇଥିଲେ, ଶିବ ପାର୍ବତୀକେ ବିହା ହେଇଯାଇଥିଲେ ଯେ ଗଣେଶ ବରାତି। ଗଣେଶ ତାଙ୍କର ବାପା ମାଙ୍କର ବରାତି ଯାଇଥିଲେ। ହଁ। ବିଶ୍ୱାସ ଲାଗୁଛି ଲୋ? ନି ବିଶ୍ୱାସ ଲାଗବା। ମା ପାର୍ବତୀ ପରେ ମଳି ରୂପରେ ଗଣେଶ ଜନ୍ମ ହେଇଥିଲେ ଗୋ। ଓ, ହେ କଥାକେ ପରେ ହେ କହୁଛ। କେନ୍ତା ହେଇଛେ ନାଇଁ ସେ ଲୋ। ଆମକୁ ଦର୍ପଣ ଦରକାର, ପ୍ରୁଫ ଦରକାର। ହଁ। ପ୍ରୁଫ ଦରକାର। ତମକେ ପ୍ରୁଫ ଦରକାର। ଇଟା କେନ୍ ବହିର କଥା? ଇଟା ବ୍ରହ୍ମ ବୈବର୍ତ୍ତ ଗଣେଶ ଖଣ୍ଡର କଥା। ଜନ୍ମ ଖଣ୍ଡ। ଇନୁ ଇଆଡ଼କେ କାଣା?